ମାନେ, କେନ୍ତା ଅଛ ସଭେ? ଫେର୍ ଗୁଟେ ନୂଆ ଭିଡିଓରେ ସମକୁ ସ୍ୱାଗତ। ମୁଇଁ ଇଟା ଘୁଲି ବେଟି ଯାଉଛେଁ, ତମକୁ ଘୁଲି କେନ୍ତା ଲାଗ୍ସି ଯେ କମେଣ୍ଟ କର। ଆଏଜ୍ ଆମର୍ ପହ୍ଲା ରୁଆ ଛୁଟି ହେଇଛେ, ବେଲେ ଘରେ କାଣା କରମି ଭାବଲି ସାଙ୍ଗମାନେ, ଆରୁ ଇଟା ଘୁଲି ବେଟି ଯାଉଛେଁ। ମୁଇଁ ଚାଷୀ ଘରର୍ ଟୁକେଲ୍ ଆଏ ସାଙ୍ଗମାନେ, ପାଠ ଶାଠ ଜହନେ ପଢିନ, ବେଲେ କାମ୍ ବୁତା ନେ କଲେ ଆର୍ ଚଲବ କେ? ଆମର୍ ଘରେ ମତେ ବିହା କରମୁ ବୋଲୁଛନ୍ ଯେ, ପିଲାମାନେ ମତେ ଦେଖି ଆଉଛନ୍ ଯେ କେ କରବ ସାଙ୍ଗମାନେ, ମୁରୁଖ ଟୁକେଲ୍ ବୋଲି କେହେ ପସନ୍ଦ ନେ କରବାର୍। ଦେଖ ସାଙ୍ଗମାନେ, ଇଟା ହେଉଛେ ଘୁଲି, ଆମର୍ ସହରା ମାନକର୍ ଗୁଟେ ଚିହ୍ନା ଆଏ। ସହରା ପିଲା ଟୁକେଲ୍ ମାନେ କମେଣ୍ଟ କର। ରନ୍ଧା ବଢା ସରଲା, ମୁଇଁ ଭାତ ଖାଉଛେ, ଘୁଲି ଭଜା ତ ମସ୍ତ ଲାଗୁଛେ। ଠିକ୍ ଅଛେ ସାଙ୍ଗମାନେ, ଆଜିର ଭିଡିଓକେ ଇନ ରଖିଦେମା। ଭିଡିଓକେ ଲାଇକ୍ କରିଦେବ, ଫେସବୁକ୍ ବାଲେ ଫଲୋ କରିଦେବ, ଆରୁ ୟୁଟ୍ୟୁବ ବାଲେ ସବସ୍କ୍ରାଇବ କରିଦେବ।